ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା ଆପଣମାନଙ୍କୁ ଗୁଟେ ନୂତନ ଅଧ୍ୟାୟକେ ସ୍ୱାଗତ ଜଣାଉଛେଁ। ମତେ ଦେଖୁଥିବାର ମୋର୍ ନବଯୁବକ ଭାଇ ବହେନ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ, ମୋର୍ ନାନୀ ବହେନ ମାନେ, ଆପଣମାନଙ୍କର ଯେନ୍ ବହୁମୂଲ୍ୟ ସମୟ ଟିକେ ବାହାର କରିକରି ଭିଡିଓକେ ଦେଖୁଛନ୍, ଦୟା କରି ମୋର୍ ହାତ ଯୋଡ଼ିକରି ବିନୀତ ଅନୁରୋଧ ଆଜ୍ଞା, ଶେଷ ତକ୍ ଦେଖୁନ୍। ଚମକି ଗଲା ବାଗିର ଗୁଟେ ବିଷୟଟେ ଆପଣମାନଙ୍କର ସାମ୍ନାରେ ଆଜ୍ ଉପସ୍ଥାପନା ରହେବା ଯେ ଯେନ୍ଟା ସତ୍ୟତା ଆଧାରିତ ହେ, ନିଶ୍ଚିତ ହିସାବେ ସତ୍‌କେ ନେଇକରି ଆମେ ଇ ଭିଡିଓ ବନଉଛୁଁ। ଆର୍ ସେ ଆଗରୁ ଆମେ କହି ନଉଛୁଁ ଆଜ୍ଞା, ହାତ ଯୋଡ଼ିକରି, ଯେ ଯେନ୍ ପଞ୍ଚାୟତର ସରପଞ୍ଚ ମାନେ ଇମାନଦାର ଉପରେ ଚଲୁଛନ୍, ସେ ଆଜ୍ଞା ମାନେ ଟିକେ ଦିହିକେ ନେନ୍ ନେବେ, ଆର୍ ଯେନ୍ ମାନେ ବେଇମାନୀର ଧନ ଢୁକଉଛନ୍ ଘରକେ, ସେମାନେ ତ ନିଶ୍ଚିତ ହିସାବେ ଚମକିବେ ଆଜ୍ଞା। ଆର୍ ଇ ତଥ୍ୟ ପବ୍ଲିକ ସାମ୍ନାରେ ରହେବା ଆଜକା। ଯଦି ଭିଡିଓଟା ଭଲ୍ ଲାଗବା, ଯେନ୍ ମାନେ ଫେସବୁକରେ ଦେଖୁଛନ୍, ଦୟା କରି ଆମର ପେଜକେ ଟିକେ ଫଲୋ କରବେ, ଆର୍ ୟୁଟ୍ୟୁବରେ ନୂଆ କରି ଯେନ୍ ଆଜ୍ଞା ମାନେ ଦେଖୁଛନ୍, ଦୟା କରି ଟିକେ subscribe, like, share and comment କରୁନ୍ ଆଜ୍ଞା। ଯେ ପଞ୍ଚାୟତ ମାନକେ ଖରା ମାସେ ଯେନ୍ 2 ମାସ ଜଳଛତ୍ର ଖୁଲା ହଉଛେ ଆଜ୍ଞା, ସେହି ଜଳଛତ୍ର ବାବଦରେ ପେମେଣ୍ଟ କେତେ ହେସି, ଆମେ ଗୁଟେ RTI campaigning କରିଥିଲୁ। ସରକାରୀ ତଥ୍ୟ ହିସାବେ ଆଜ୍ଞା, ଆମର ପଞ୍ଚାୟତର ଖୁଦ୍ ତଥ୍ୟ ମୁଇଁ ଦଉଛେଁ। ବରଗଡ଼ ଜିଲ୍ଲା ଅନ୍ତର୍ଗତ ସୋହେଲା ବ୍ଲକର ବ୍ଲକ ଅଣ୍ଡରରେ ଥିବା ଶ୍ରୀଗିଡ଼ା ଗ୍ରାମ ପଞ୍ଚାୟତ ଆଜ୍ଞା, ଯେନ୍ ପଞ୍ଚାୟତ ମାନକେ ହଉଛେ, ଆପଣ ମାନେ କମେଣ୍ଟ ଜରିଆରେ ନିଶ୍ଚିତ ବତାବେ ଯେ ସରକାର ଲୋକ କାଲକେ ତୃଷାର୍ତ୍ତ ମାନକୁ ପାଣି ଦେବାର କେ ବିଭିନ୍ନ ଜାଗାରେ ଯେନ୍ ଜଳଛତ୍ର, ସରକାରୀ ପଞ୍ଚାୟତ ଲେବୁଲର ଯେନ୍ ଜଳଛତ୍ର ମାନେ ଖୁଲିଛନ୍, ଯେନ୍ ଭାଇ ମାନେ, ଯେନ୍ ମୋର୍ ବଡ଼ ବଡ଼ଖା, ମୋର୍ ସାଙ୍ଗସାଥି, ମୋର୍ ନାନୀ ବହେନ ମାନେ ଜଳଛତ୍ର ଖୁଲି କରି ବସୁଛନ୍, ସରକାରୀ ଦରମା ସିଷ୍ଟମ ହଉଛେ ଆଜ୍ଞା, ପର ଡେ ଗୁଟେ ଦିନକେ 463 ଟଙ୍କା ସରକାର ଦଉଛନ୍। ଗୁଟେ ଦିନକେ 463 ଟଙ୍କା ଦଉଛନ୍, ମନେ ରଖିଥଉନ୍। ସେ ହିସାବେ ଯଦି ହିସାବକେ ଆନମା, ସିରଗିଡ଼ା ପଞ୍ଚାୟତରେ ଚାରଟା ଜଳଛତ୍ର ଖୁଲା ହେଇଛେ ଆଜ୍ଞା, ଚାରଟା ଖରା ମାସେ। ବିଶିପାଲି ରାସ୍ତା ଗୁଟେ, ବୈପାଲି ଗୁଟେ, ଉଲବାର ରାସ୍ତାରେ ଗୁଟେ, ଆର୍ ସିରଗିଡ଼ାର ଜଟଲା ରାସ୍ତାରେ ଗୁଟେ। ଯେ ସେଇ ଜାଗା ଆଜ୍ଞା, ମୁଇଁ ପ୍ରତ୍ୟେକ ପଞ୍ଚାୟତର ଲୋକଙ୍କୁ କହୁଛେ, ଆପଣ ମାନେ ଟିକେ ସଚେତନ ରହୁନ୍, ସଜାଗ ରହୁନ୍। ଲୁଟତରାଜ ଚାଲିଛେ ଦିନର ବେଲେ ଆଜ୍ଞା। ସରକାରୀ ଦରବାରୀର କାଗଜ ଯେନ୍ଟା କହୁଛେ, ସେହି ତଥ୍ୟ ଆମେ ଆପଣଙ୍କର ସାମ୍ନାରେ ଉତ୍ଥାପନ କରୁଛୁ। ପର ଡେ 463 ଟଙ୍କା ଗୁଟେ ବ୍ୟକ୍ତିକେ ମିଲୁଛେ, କିନ୍ତୁ ସରପଞ୍ଚ ଆଜ୍ଞା ମାନେ, ଆମର ଗାଁର ଗୁଟେ ପିଲା ବିବେକ ମଲ୍ଲିକ ବୋଲିକରି ଯେନ୍ଟା ବିଶିପାଲି ରାସ୍ତାରେ ଯେନ୍ଟା ଦେଇଥିଲା, ତାର ତଥ୍ୟ ମୁଇଁ ଏବେ ଫୋନରେ କଥା ହେଇକରି ଥଉଛେଁ। ବିଭିନ୍ନ ଆଡୁ ଆମର ନିକେ ରିଜଲ୍ଟ ହଉଛେ, କିନ୍ତୁ ଯେନ୍ଟା ସତ୍ୟାସତ୍ୟ ମୋର ପାଖେ ତାର ପ୍ରମାଣ ଅଛେ, ସେଥିର କଥା ଆପଣ ମାନଙ୍କର ସାମ୍ନାରେ ଥଉଛେଁ। କେତେ ପଞ୍ଚାୟତରେ କେତେ ହେରଫେର ହେଇଛେ, ସେଟା ଆପଣଙ୍କର ଅଞ୍ଚଳର ଜଳଛତ୍ର ଦେଇଥିବାର ଆଜ୍ଞା ମାନଙ୍କର ନୁ ପଚରାବେ ଆଜ୍ଞା। ଆର୍ ଯଦି ଦୁର୍ନୀତି ହେଇଛେ, ତାର ଖୁଲାସା ସୁନିଶ୍ଚିତ କରୁନ୍। ଯେ ଆମେ ଯଦି ହିସାବ କର୍ମା, ସରକାରୀ ଦରବାରୀର ତଥ୍ୟ ଯେନ୍ଟା ରହୁଛେ, ଗୁଟେ ଦିନକେ 463 ଟଙ୍କା, କିନ୍ତୁ ସରପଞ୍ଚ ବାବୁ ମାନେ, ପ୍ରତ୍ୟେକ ସରପଞ୍ଚକେ ମୁଇଁ ନାଇଁ କହେବାର ଆଜ୍ଞା, ଯେନ୍ ଆଜ୍ଞା ମାନେ ଇମାନଦାର ଉପରେ ଚଲୁଛନ୍, ସଭେ ବେଇମାନ ନୁହେସନ୍ ଆଜ୍ଞା। ଯେନ୍ ମାନେ ଇମାନକେ ନେଇକରି ଚଲୁଛନ୍, ସେ ଆଜ୍ଞା ମାନକୁ ତ ଆମେ ହାତ ଯୋଡ଼ି କରି ପ୍ରଣିପାତ କରଛୁଁ, କିନ୍ତୁ ଇ ପାଏନ୍ ଛତରରେ ଖରା ତୁ ଭାରେ ବୋହି କରି 1.5 କିଲୋମିଟର ଦୁରିଆ ନୁ ଆନି କରି ପବ୍ଲିକକେ ଯେନ୍ ମାନେ ପାଣି ଦଉଛନ୍, ପାଣି ପିଉଛନ୍, ତାକର ନୁ ବି ଗାଣ୍ଡି ମାରି କରି ଖାଉଛନ୍ ଆଜ୍ଞା। ମୋର୍ ଗଲତ ଭାଷାର ଲାଗି କ୍ଷମା ଚାହୁଁଛେଁ। ଯେ ଯେନ୍ ମାନକର ପଇସା ତୁ ଖାଉଛନ୍, ମୁଇଁ ଆପଣ ମାନକୁ ତଥ୍ୟ ଦେଇ ନଉଛେଁ। ଇତୁ ରହୁଛେ ଆଜ୍ଞା, ଜଳଛତ୍ର ପର ଡେ 463 ଟଙ୍କା, 30 ଦିନକେ ଯଦି ହିସାବ କର୍ମା, 13,890 ଟଙ୍କା ହଉଛେ। କିନ୍ତୁ ପାଏନ୍ ଦେଲା ଲୋକ ପାଉଛେ ଆଜ୍ଞା, ଆମର୍ ଗାଁର ପିଲାକେ ପଚରାଲି, ସେ 9000 ଟଙ୍କା ଦିନକ 300 ଟଙ୍କା ହିସାବେ ସରପଞ୍ଚ ଦେଇଛନ୍। ଆର୍ କୁର୍ମା ମରା ବାବଦରେ ଟୋଟାଲ ମିଶେଇ କରି 2 ମାସକେ 20,000 ଟଙ୍କା ଦେଇଛନ୍, ମାନେ 10-10 ହିସାବ କରୁନ୍। ମଠିଆ, ଯୁଡେ, ମଗ ତିନଟାର ପାଏନ୍ ବୁଡାବାର ଗୁଟେ ଜାଗା ପଞ୍ଚାୟତ ଦଉଛେ ଆଜ୍ଞା। ସେ ବାବଦରେ ମଗ ତିନଟାକେ କେତେ ଖର୍ଚ୍ଚ ହଉଥିବା ଆର୍ ବୁଡାବାର ପାଏନ୍ ତୁ କେତେ ଖର୍ଚ୍ଚ ହଉଥିବା, ଆପଣ ମାନେ ମୋର୍ ଦେଖୁଥିବାର ମୋର୍ ଦର୍ଶକ ବନ୍ଧୁ ମାନେ, ଆପଣ ମାନେ ବିଚାର କରବେ ଯେ ଆମେ ଯଦି ମାସକ 13,890 ଟଙ୍କା ଯେନ୍ ହଉଛେ ଆର୍ ଗୁଟେ ବ୍ୟକ୍ତିକେ 10,000 ଟଙ୍କା ଦିଆ ହଉଛେ ଆଜ୍ଞା, ତାର ଅଗଲି ହଉଛେ 3890 ଟଙ୍କା ଗୁଟେ ମାସେ। ଗୁଟେ ମାସେ 3890 ଟଙ୍କା ପଞ୍ଚାୟତ ଫଣ୍ଡରେ ସରପଞ୍ଚର ହାତେ ରହୁଛେ। ଆର୍ ଶ୍ରୀଗିଡ଼ା ପଞ୍ଚାୟତର କଥା ଯଦି ବିଷୟବସ୍ତୁକେ ଆନମା, ଶ୍ରୀଗିଡ଼ା ପଞ୍ଚାୟତରେ ଚାରଟା ଜଳଛତ୍ର ପର ମନ୍ଥ ଆଜ୍ଞା ଗୁଟେ ମାସରେ 15,560 ଟଙ୍କା ରହୁଛେ ଗୁଟେ ମାସେ। ସରପଞ୍ଚର ହାତେ ରହୁଛେ, 15,560 ଟଙ୍କା ରହୁଛେ ଆଜ୍ଞା, ମନେ ରଖୁନ୍, ଧ୍ୟାନ ଦେବେ ଟିକେ। 2 ମାସ ଯେନ୍ ଜଳଛତ୍ର ଦିଆ ହଉଛେ, ସେହି 2 ମାସକେ 31,120 ଟଙ୍କା ସରପଞ୍ଚର ହାତେ ରହୁଛେ। ଆର୍ ସେଇଟା ଯଦି ଗୁଟେ ସରପଞ୍ଚର କାର୍ଯ୍ୟକାଳ 5 ବର୍ଷକେ ହିସାବ କର୍ମା, 1,55,600 ଟଙ୍କା ଅଗଲୁଛେ। ସେ ପଇସା କାଁ କରଛନ୍ ସରପଞ୍ଚ ମାନକୁ ଆଜ୍ ଜନତା ହିସାବ ମାଗୁଛେ। କେନ୍ ପ୍ରକାର ଡେଭଲପମେଣ୍ଟ କାମ ମାନେ ଆପଣ ଲଗାଉଛନ୍, ଇଥିର ହିସାବ ବୁଦ୍ଧିଜୀବୀ ମହଲରେ ମାଗୁଛନ୍, ସଚେତନ ନାଗରିକ ମାନେ ମାଗୁଛନ୍। ହୁଏତ ସେ ପଇସା ପଞ୍ଚାୟତର ଆକାଉଣ୍ଟରେ ଡିପୋଜିଟ ରହୁଛେ କି ନିଜର ପକେଟରେ ଡିପୋଜିଟ ରହୁଛେ କି ପେଟ ଭିତରେ ଡିପୋଜିଟ ରହୁଛେ, ଇଟା ତଦନ୍ତର ବିଷୟ। ଆମର ଯେନ୍ ନବଯୁବା ଏମଏଲଏ ଅଛନ୍ ଭଟଲି ନିର୍ବାଚନ ମଣ୍ଡଳୀର ଇରାଶିଷ ଆଚାର୍ଯ୍ୟ ବାବୁ, ତଥା ଆମର ସୋହେଲା ବ୍ଲକର ଯେନ୍ କାର୍ଯ୍ୟରତ ବିଡିଓ ମ୍ୟାଡମ ଅଛନ୍, ଇ ଜିନିଷକେ ଟିକେ ସରପଞ୍ଚ ମାନକୁ ତଦନ୍ତ କରୁନ୍, ଆର୍ କେତେ ପଇସା ଲେଖା ଖାଇଛନ୍ କିମ୍ବା ଡେଭଲପମେଣ୍ଟ ୱାର୍କରେ ଲଗେଇଛନ୍, ସେ ହିସାବଟା ପବ୍ଲିକ ସାମନାରେ ଉପସ୍ଥାପନ କରବେ, ନାଇଁ ତ ଇ ଜିନିଷ ଭବିଷ୍ୟତରେ ଦୁର୍ବାର ଆନ୍ଦୋଳନ ସୃଷ୍ଟି କରବା। ଇଥିର ହିସାବ ମାଗୁଛେ ପବ୍ଲିକ। ଆପଣ ମାନେ ଦେଖିଥିବେ, ମୁଇଁ ଯେନ୍ ହିସାବ ଦେଇଛେ, 10-10 ହଜାର ଟଙ୍କା ଲେଖା ଦେଇକରି ବାକି ଅଗଲୁଛେ, ତାକର ନୁ 3890 ଟଙ୍କା ସରପଞ୍ଚର ପକେଟରେ ରହୁଛେ ଆଜ୍ଞା, ପଞ୍ଚାୟତ ଫଣ୍ଡରେ ରହୁଛେ। ସେ ପଇସାର ହିସାବ ମାଗୁଛେ ପବ୍ଲିକ ଆଜକା। ପବ୍ଲିକ ଆଜ୍ଞା ମାନେ ଟିକେ ଜାଗୃତ ରହୁନ୍, ସଚେତନ ରହୁନ୍। ଆପଣ ମାନକୁ ହାତ ଯୁଡ଼ି କରି ଆମେ କହୁଛୁ ଯେ ଯେନ୍ ବ୍ୟକ୍ତି 1.5 କିଲୋମିଟର ଦୁରିଆନୁ ପାଣି ବୋହି ଆନିକରି ତୃଷାର୍ତ୍ତ ଲୋକମାନକୁ ପାଣି ପିଉଛେ, ଯେ ଲୋକ କାଲକେ ଅସୁବିଧାରେ ନାଇଁ ହେବେ, ବିଭିନ୍ନ ଜାଗାରେ ପାଣି ମିଲବା ବୋଲି ସରକାର ଯେନ୍ ବିଧି ବ୍ୟବସ୍ଥା ସ୍ଥାପନ କରିଛନ୍, ସେ ଗରିବ ଦୁଃଖୀ ଉପରେ ବି ସରପଞ୍ଚ ମାନେ ଆଜ୍ଞା 10-10 ହଜାର ଟଙ୍କା ଦରମା ପାଇଲା ଲୋକ ପର ମନ୍ଥ, ଯେନ୍ ମାନେ ଜନସେବକ, ଜନନାୟକ, ଲୋକ ଭୋଟ ଦେଇଛନ୍ ଆମକୁ ବୋଲଛନ୍, କିନ୍ତୁ ସେମାନେ ଜନନାୟକ ନୁହେଁ ଆଜ୍ଞା। ଆମର ଇ ଗରିବ ଦୁଃଖୀର ଟ୍ୟାକ୍ସ ପଇସାରେ ସରପଞ୍ଚ ଜଣେ, ସମିତି ଜଣେ 10,000 ଟଙ୍କା ଲେଖା ଦରମା ପାଉଛନ୍। ପବ୍ଲିକର ନୌକର ଆନ୍ ବୋଲିକରି ଭାବିଛନ୍ କେ କେବେ ଯେ ଜଳଛତ୍ର କରବା ପାଏନ୍ ଛତର କଲା ଲୋକର ନୁ ବି 5 ବରଷକେ ଆଜ୍ଞା 1,55,120 ଟଙ୍କାର ଘୋଟାଲା ଚାଲିଛେ ଗୁଟେ ଗୁଟେ ପଞ୍ଚାୟତରେ। ସରକାରୀ ତଥ୍ୟ କହୁଛେ, ଏଟା ଆମେ ନାଇଁ କହେବାର୍। ଆର୍ ପ୍ରତ୍ୟେକ ପଞ୍ଚାୟତର ଲୋକମାନକୁ ହାତ ଯୋଡ଼ି କରି ମୁଇଁ ବିନୀତ ଅନୁରୋଧ କରୁଛେଁ ଯେ ସଚେତନ ରହୁନ୍, ଜାଗୃତ ରହୁନ୍, ପ୍ରତ୍ୟେକ ପଞ୍ଚାୟତର ସରପଞ୍ଚ ମାନକୁ ହିସାବ ମାଗୁନ୍, ଇ ପଇସା କାହିଁ ଗଲା। ଆମର ନୁ ସରକାରୀ କାଗଜ ଅଛେ, ଆରଟିଆଇ ତଥ୍ୟ ବଳରେ ଆମେ ଜାନି ପାଇଛୁ ଯେ ଗୁଟେ ଦିନର ଦରମା ହଉଛେ ଜଳଛତ୍ରର ଆଜ୍ଞା 463 ଟଙ୍କା, କିନ୍ତୁ ବ୍ୟକ୍ତିକେ ଦିଆ ହଉଛେ ମାତ୍ର 300ଟା ଟଙ୍କା ଆଜ୍ଞା। 5 ବର୍ଷର ହିସାବ କଲେ ଗୁଟେ ଗୁଟେ ପଞ୍ଚାୟତରେ ଯଦି ତିନଟା ଚାରଟା ଜଳଛତ୍ର ରହୁଛେ, ସେ ପଇସା କାହିଁ ଯାଉଛେ, ଏଟା ତଦନ୍ତର ବିଷୟ ଆଜ୍ଞା। ଆମେ ଖାଇଛନ୍ ବୋଲିକରି ସରପଞ୍ଚ ମାନକୁ ସିଧାସଳଖ ଏଥିର୍ ଲାଗି ନାଇଁ କହିପାରବାର୍ ଯେ ଏଟା ପବ୍ଲିକର କାମ ଆଜ୍ଞା। ପବ୍ଲିକ ପଚରାବେ ସେଇ ପଇସା କାହିଁ ଗଲା, ଯେ ଗରିବ ଦୁଃଖୀ ଲୋକର ନୁ ଯଦି ପ୍ରକୃତରେ ପଇସା ଖାଉଛ, ଧର୍ମ ଦରବାରରେ ହିସାବ ଦେବାର କେ ପଡ଼ବା। ଆର୍ କେତେ କେତେ ପଇସା ନେଇକରି ଶ୍ମଶାନ ଭୂମିକେ ଯିବ, ଇଟା ବି ଦେଖବାର ମୋର ବାକି ରହେଲା, ମୋର ପ୍ରିୟ ଦର୍ଶକ ବନ୍ଧୁ। ଜୟ ଶ୍ରୀରାମ।